ମାମୁଁ ହୋ, ଓ ହୋ। ଆମର୍ ପଶ୍ଚିମ ଓଡ଼ିଶାର କଲାକାର ମାନକେ ବୟକଟ କରିଦେଇଛନ୍ ଯେ ମାମୁଁ, ମା ମୋର୍ ଆଖି ଝୁମରା ନେ ହୋ, ପୁରା ଭାରି ଚିନ୍ତା ଲାଗୁଛେ, ଶୁଇବାର ବି ନି ରାତି ହୋ। ତମେ ହେତିର୍ ଚିନ୍ତା ନାଇଁ କର ଭଞ୍ଜା। ହଁ। ଆମର୍ ମନୋଜ ମିଶ୍ର ଆଜ୍ଞାଙ୍କୁ ବୟକଟ କରିଛନ୍, ତାଙ୍କର୍ ମାଇଣ୍ଡ ଗେମ୍ ଫିଲ୍ମ କେ। ହଁ। ଅହଙ୍କାର ହେଇକରି। ହଏ, ହଏ। ହେଲେ ଇମାନେ କହୁଛନ୍ ପଶ୍ଚିମ ଓଡ଼ିଶାର କଲାକାର ମାନେ ଆମର୍ ଇଣ୍ଡଷ୍ଟ୍ରି କେ କାମ କରି ନାଇଁ ଆସେ ବୋଲିକରି। ହଏ, ହଏ। ତ ଆମର୍ ପଶ୍ଚିମ ଓଡ଼ିଶା ଆଗରୁ କାଣା ହେଇଛେ ଜାନିଛ? କାଣା ହେଇଛେ? ମହାପାତ୍ର ଆଜ୍ଞାଙ୍କର ଆଦିମ ବିଚାର, ହଏ। ଶଲା ବୁଢ଼ା, ହଁ। ଶଲା ବୁଢ଼ାର ବଦଲା, ହଁ। ଆଉ ଆମର ପାଣିନି ଆଜ୍ଞାଙ୍କର ମା ସମଲେଇ ସାହା, ହଏ। ପଙ୍କଜ ଆଜ୍ଞାଙ୍କର ଖରା, ହଏ। ବଲାଙ୍ଗୀରରେ ଫେର ହେଇଥିଲା ଝରନ, ଝରନ। ଶତ୍ରୁ, ହଁ। ଯୋଗେଶ ଭାଇଙ୍କର ଫେର କାଣା ଯେ? ମାମୁଁ ଘର ସମ୍ବଲପୁର। ମାମୁଁ ଘର ସମ୍ବଲପୁର ସବୁ ଆସବା। ହଁ। ଇନେ ଆରମ୍ଭ ନାଇଁ ହୁଏ, ଆଗରୁ ଆରମ୍ଭ ହେଇଯାଇଛେ। ଆର୍ ଆମର୍ ଫିଲ୍ମ ମାନେ ଇଣ୍ଟରନ୍ୟାସନାଲ ଆୱାର୍ଡ ବି ପାଇଛେ। ପାଇଛେ। ଆମର୍ ସମ୍ବଲପୁରୀ ଗୀତ ଆର୍ ଆମର୍ କପଡ଼ା ବିଶ୍ୱ ଦରବାରରେ ଫେମସ ଭଞ୍ଜା, ତମେ ଚିନ୍ତା ନାଇଁ କର। ହଁ। ଆମର୍ ଇନେ ଫେର୍ ବହୁତଟେ ଫିଲ୍ମ ହେବାର, ତୁମେ ଆର୍ ମୁଇଁ ବି।